ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ। ଆଜି ସକାଲ ହେଇଗଲାନ ଆରୁ ବାବୁର ଏକ୍ଜାମ ଅଛେ, ଆମର ଶୁଭମର। ଶୁଭମର ଏକ୍ଜାମଟା ଅଛେ ଯେ ଶୁଭମ କେତେକେ ଅଛେ? 6:15କେ ଟ୍ରେନ୍ ଅଛେ, 6 ବାଜି ଗଲାନ। ଆଉ ଆଇରନ୍ ମାରୁଛେ, ଶୁଇ ପଡ଼ିଥିଲା, ସମସ୍ତେ ଶୁଇ ପଡ଼ିଥିଲୁ। ବାବୁ ଜଲଦି ଯିବା। ଆଉ ଗୁଟେ ବାବୁ ଏତେ ଶୟନ କରିଛନ୍। ମିଟି ଉଠିଗଲାନ। ରେଡ଼ି। ସୋ, ଠିକ୍ ଅଛେ, ମୁଇଁ ଟିକେ ରେଲୱେ ଷ୍ଟେସନ ଯାଏସି, ବାବୁକେ ଛାଡ଼ିଦେମି, ଆଉ ଫେର୍ ସନ୍ଧ୍ୟା ବେଲେ ଫେର୍ ନେଇ ଗଲେ ଯାଏ। କେତେବେଲେ ତକ୍ ଆଇବ ସନ୍ଧ୍ୟାକେ? 9-10। ମତେ ଫୋନ୍ କରିବୁ, ହେଲା? ଓକେ। ଠିକ୍ ଅଛେ। ଯାଉଁ, ଆର୍ ରେଲୱେ ଷ୍ଟେସନଟାନୁ ଫେର୍ କଣ୍ଟିନ୍ୟୁ କର୍ମା। ଇଆଡ଼େ ପ୍ଲାଟଫର୍ମକେ ଆସିଛୁ। କେଁ ହେଲା? ଆସିଛେ? ହେଁ? ଆସ। କେଁ ନି ଆସବାର୍ ତେଲେ କେଁ? ହେଁ? ନାଇଁ ଆସବାର୍ ତେଲେ। ଯାହା ବି ହଉ। ଆଉ କାଣା କିଛି କହଲେ ଚାହୁଁଛ କେଁ? କାଣା କହଲେ ଚାହୁଁଛେଁ, ଏକ୍ଜାମ ତ ଦେଇ ଯାଉଛେଁ। ଦେଖ କେନ୍ତା କେନ୍ତା ହଉଛେ ଯେ। ମୋର୍ ଆଡ଼ୁ ବେଷ୍ଟ ୱିଶ୍ ଅଛେ। Thank you ଜେଜେ। କେନ୍ ପ୍ଲାଟଫର୍ମ? ନାଇଁ ଦେଖ, ଦେଖୁଛେଁ। ପ୍ଲାଟଫର୍ମ ଦେଖ କେନ୍ଟା? ପ୍ଲାଟଫର୍ମ 2 କହିଛେ। ନାଇଁ, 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 ପ୍ଲାଟଫର୍ମ 1 କହିଛେ। ଏ ଦେ, ଠିକ୍ ଜାଗାରେ ଅଛେ। ଠିକ୍ ଅଛେ। ଆରୁ ଆମେ ଚାହା ଚୁହି ଟିକେ ପିଇସୁଁ। ଠିକ୍ ଅଛେ। ଯୋ ଚାହା ଟିକେ ପିଇଦେମା ଯୋ। ବାବୁ, ତୁଇ ଇନୁ କୁଇଲା ଫ୍ୟାକ୍ଟ୍ରିରେ କାମ କର। କାଁ ବୋଲଛୁ? ହଏ, ହଏ ବୋଲୁଛେଁ। କୁଇଲା ଫ୍ୟାକ୍ଟ୍ରିରେ। ପଢ଼ାପଢ଼ି କାଁ କରବୁ ଆରୁ? ହେଁ? ଅମ୍ବାନୀ ହେଲେ କେନେ ଯହ ପଡ଼ଲା ଗା? ଏ ଗଧ ହେଇକରି ତ ପଇସା କମାଲା। ହେଁ? ଦେଖ। ପବ୍ଲିକ, ଏତେ ଆମେ ପାଠ ପଢ଼ା କଥା ନି ହୁଅ ତ। ହେ ଦିଦି। ଆସଲେ ନ ମଉସା? ପେଁ କଲେ ନ। ଆସୁଛି। ହଁ, ସୋ ଟ୍ରେନଟା ପଲେଇ ଆସଲାନ। ବୋଧେ ପଛଆଡ଼ୁ ଆଉଛେ। ଆଉଛେ ନା, ଇଏ ଖସରି ଦେବାରଟା ଜୀବନ ବାକି ଯିବାରେ। ଟ୍ରେନ୍ ଆଉଛେ, ମୁଇଁ ସିଆଡ଼େ ଆଉଛେ, ମୁଇଁ ଇଆଡ଼ୁ କେନ୍ତା ଆଉଛେ, ଆବାଜ ନାଇଁ ଆସବାର ବୋଲଛେ। ସୋ ଟ୍ରେନଟା ବାବୁଟା ବି ଆସଲାନ, ଏ ଦେ ଆଇଲାନ। ଆଉ ମୁଇଁ ତାକେ ଛାଡ଼ି ଦେସି, ଘରକେ ଯାଉଛେଁ, ପଇସା ଦେବି ଟିକେ ଆଥରେ। ଓକେ। ଏ ବାପରେ, ପୁରା ଭୂତ ଏନ୍ତା ହେଇଯାଇଛେ। ବାଲ୍ ବୁଲା କାଟଲେ ଯେ। ଠିକ୍ ଅଛେ, ଇହାଦେଖ ଆମେ ଦୁକାନକେ ପଲେଇ ଆସଲିନ। ଦୁକାନ ଏଟା ଖୁଲା ଖୁଲି ଚାଲିଛେ। ଆରୁ ଠିକ୍ ଅଛେ, ମୁଇଁ ରେଡ଼ି କରିଦେସି। ବାବୁକେ ଛାଡ଼ିଦେଲି, ବାବୁ ଟ୍ରେନଟା ହେଇଗଲା 10-12 ମିନିଟ୍ ଲେଟ୍ ହେଇଗଲା। 10କେ ଥିଲା ବୋଧେ, 6:10, 6:15କେ ଥିଲା ଯେ ଇଟା 6:30 ଆଡ଼େ ଆସଲା। ଠିକ୍ ଅଛେ, ଦୁକାନଟା ରେଡ଼ି କରିଦେସି। ଇହାଦେ ଆମେ ସମସ୍ତେ ମିଷ୍ଟି ମେ ପଳେଇଲୁ। ଆମର ଗଧ ତ ପାଠ ନି ପଢ଼ି ଯିବା, କେନ୍ତା କରମା ଏଟାକେ ଚନ୍ମା? ପଢ଼ି ପୁଡ଼ା ଯିବା କି ତାକେ କେନ ଦୁକାନ ଦୁକୁନି ଗୁଟେ ଦେଇଦେମା, କାମ କରବା ବାବୁ ଆଉ। ଠିକ୍ ଅଛେ। ଆଉ ଚର୍ମା? ହେଁ? ତେଲ ପ୍ୟାକେଟ ଅନା ହେଇଛେ ଯେ। ତେଲ ଜହନି ଖ, ତେଲ ଖାଇଲେ ଏସିଡ୍। ହଁ। ତମ ଝିଅ ଘରେ ତ ଆବିଷ୍କାର ଲୋକମାନେ ଅଛନ୍, ଆବିଷ୍କାର କରୁଛନ୍। ଠିକ୍ ଅଛେ। ହେଁ? ହେଁ। ବେଲେ କାଣା କରୁଛ ଏଇଟା? ମୁଗଫଲି ଭଜା। ଖାଇବା ତାର ଖାଇବା। ଏଇଟା ନି ଖାଇବା ତାର ଖାଇବା। ତ ଠିକ୍ ଅଛେ, ମୁଇଁ ଯାଏସି ଗାଧି, ଆଉ ମ୍ୟାଗି ଟିକେ ବନ। ହ୍ୟାଲୋ, ଗୁଡ୍ ଇଭିନିଂ। ଇହାଦେକା ସନ୍ଧ୍ୟା ହେଇଗଲାନ। ଆରୁ ଆମର୍ ବାବୁଟା ଯାଇଥିଲା, ଇହାଦେକା ଆମର୍ ଶୁଭମ, ମୋର୍ ପୁତ୍ରା ଯେନ୍ଟା, ସକାଲେ ଯେନ୍ ଭିଡିଓଟା, ସେ ଯେନ୍ ଟ୍ରେନ୍ରେ ଯାଇଥିଲା ବାବୁଟା ଦେଖିଲେ, ତାର୍ ଇହାଦେକା ଫିରୁଛେ, ରିଟର୍ନ କରୁଛେ। ସେ ତାର୍ ସାଙ୍ଗର ବୋଲେରୋଟେ ଅଛେ ଯେ ସେ ବୋଲେରୋରେ ଏକା ପଲେଇ ଆସୁଛେ। ସେ ବି ବୋଧେ ଏକ୍ଜାମ୍ ଏକା ଦେଇ ଯାଇଥିଲେ ସେ ବାବୁଟା, ଯେ ଏକା ସାଙ୍ଗେ ମିଶିକରି ପଲେଇ ଆଉଛନ୍, ଟ୍ରେନ୍ରେ ଆସୁଥିଲେ। ତାଙ୍କର ଏକ୍ଜାମ୍ଟା କେନ୍ତା ହେଲା ପଚରାଲି ଯେ ହେନ୍ତା ତ କିଛି ଖାସ୍ ନାଇଁ କହିନ୍, ବୋଧେ ଏନ୍ତା ହେଇଗଲା ଭଲିଆ ଲାଗୁଛେ। ଠିକ୍ ଅଛେ। ଆରୁ ବାବୁ ଆଉଛେ, ମୁଇଁ ତାହାକେ କେନ ଛାଡ଼ବା ଗାଡ଼ି ଯେ ପିକଅପ୍ କରି ଯାଏସି, ଆଉ ବାକି ଭିଡିଓଟା ସେନୁ ଆରମ୍ଭ କରିଦେମା। ଇହାଦେ ଆସୁଥିନୁ ଘର୍ ପାସେ ଏକା ତେଲ୍ ସରିଗଲା। ହାତୀକେ ଠେଲାବାକେ ପଡ଼ଲା ଗାଡ଼ିକେ, ହାତୀ ବୋଲସୁଁ ନା ଗାଡ଼ିକେ, ଠେଲାବାକେ ପଡ଼ଲା ପୁରା। ସେ ଲାଗିଗଲାନ। ଠିକ୍ ଅଛେ, ଷ୍ଟାର୍ଟ ଟିକେ ମାରି ଦେଖୁଁ ହଉଛେ କେଁ, କେନ୍ତା ହଉଛେ ଦେଖୁଁ। ହେବା ବୋଧେ ଭଲିଆ ଲାଗୁଛେ, ଦେଖୁଁ ତ। ଟିକେ ଟାଇମ୍ ନେବା ଭଲିଆ ଲାଗୁଛେ ଗାଡ଼ିଟା। ମୋର୍ ବାପା କାଣା କାଣା ଧରି କରି ଅଛନ୍ ଦେଖୁନ୍, ଝାଡୁ, ସାମାନ ପତର ବୁଝକା ସବୁ। ଠିକ୍ ଅଛେ, ମୁଇଁ ଟିକେ ଷ୍ଟାର୍ଟ କରିଦେସି ଗାଡ଼ିଟା, ଘରକେ ଯାଉଛେଁ, ଭିଡିଓଟା ଫେର୍ କଣ୍ଟିନ୍ୟୁ ରଖମା। ବାବୁ ବି ଆସୁଛେ, ଅଧା ଦୂର ପଲେଇ ଆସଲାନ, ଫେର୍ ଆସଲେ ଦେଖମା ଆଉ ତାକେ।